ମୁଇଁ ହର୍ଷ ବେହେରା, ପଶ୍ଚିମା ନ୍ୟୁଜ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ ଆର୍ ଖୁଲା ହୁରୁଦନୁ କୁରୁତ୍ କୁରୁତ୍। ଆମର୍ ଚ୍ୟାନେଲ୍ ନ୍ୟୁଜ୍ ସାଙ୍ଗେ କଲା, ସାହିତ୍ୟ, ସଂସ୍କୃତିର ଗୁଟେ ଉଲଗୁଲା ନାଇଁ, ଏଇଥୁ ନିରୋଲା ଆର୍ ଫଟିକ୍ ନ୍ୟୁଜ୍ ପାଇବେ। ବରଗଡ଼ ବାନ୍ଧୁଟିକ୍ରାର ଗୁଟେ ଜଘନ୍ୟ ହନାକଟା ଘଟଣା ଘଟିଛେ। ସେନିର୍ ସୁଶାନ୍ତ ସାହୁକେ ମକ୍ସିର ସାହୁ ବୋଲି ଜଣେ ନିଜର୍ ଘରକେ ଡାକି ନେଇକରି ପଛାଡ଼ିଆ ଟଙ୍ଗିଆ ଚୋଟ୍ ମାରିଛେ। ଫେସା ଫେସା ରକତ୍ ବାହାରିବା ଦେଖିକରି ଖଟ୍ ତଲେ ଲୁକେଇ ଦେଇକରି ସେ ଭାଗି ଯାଇଛେ। ଘର୍ ପାଖର୍ ଆର୍ ଘରର୍ ଲୋକମାନେ ନୁରି ନୁରି ଶେଷେ ମକ୍ସିରର୍ ଘରକେ ଦେଖଲେ ଯେ ସେନୁ ରକତ୍ ବାହାରୁଛେ। ସାଙ୍ଗେ ସାଙ୍ଗେ ପୁଲିସ୍କେ ଖବର୍ ଦେବାରୁ ପୁଲିସ୍ ଆସିକରି ପୋଷ୍ଟମର୍ଟମ୍ ରିପୋର୍ଟ ଲାଗି ବରଗଡ଼ ଡାକ୍ତରଖାନାକେ ପଠେଇ ଦେଇଛେ। ଘଟଣାର୍ ପଛେ ଆଘର୍ ଦୁଶ୍ମନୀ ଥାଇପାରେ ବୋଲି ଲୁକେ ଅନୁମାନ କରୁଛନ୍। ପୁଲିସ୍ ଗୁଟେ ମାମଲା ରୁଜୁ କରି ତଦନ୍ତ ଜାରି ରଖିଛେ। ବରଗଡ଼ରୁ ସୁଜିତ ବେହେରାଙ୍କ ରିପୋର୍ଟ, ପିଏନ୍ସି। ଢୁକି ଦିଅ, ଢୁକି ଦିଅ, ଢୁକି ଦିଅ। ଖଟ୍ ଢାପିକରି ପକେଇ ଦେଇଥିଲା ପରେ। ହଁ, ଖଟ୍ ତଲେ ଥିଲା। ଆଉ ଆଜ୍ ମୋର୍ ମହାପ୍ରଭୁ ମଙ୍ଗଳା ମା ଡାକୁଛେ, ଦୁର୍ଗା ଡାକୁଛେ, ଏନ୍ତା ବୋଲେ ସବୁବେଲେ। ଇ କ୍ୟାମେରା ଗୁଟେ ଯେନ୍ ଅଛେ, ଏଥି ଜଣା ପଡ଼ବା। ମେନସନ କରିଥିଲା, ଦେଇଥିଲା ତାକେ। ହଁ। ବାର ବାର ତାକେ ଖୁଲା ଛାଡ଼ା ଗଲା। ହଁ, ଆଚ୍ଛା, ଏଟା ଦୁର୍ଯୋଗ ଦେଲା, ଇଏ କରୁଥିଲେ। ତମର୍ ନାଁଟା କହିଦିଅ ପହେଲା। ସନ୍ତୋଷ କୁମାର ସାହୁ ମୋର୍ ନାଁ। ମୋର୍ ଭାଇ ସୁଶାନ୍ତ ସାହୁକେ ଆଜି 4:30ରୁ 5 ବଜେ ଭିତରେ ଗୁଟେ ସେ ମକ୍ସର ସାହୁ ବସନ୍ ଗୁଟେ ପିଲାଟେ, ସେ ତାମାନେ ରାସ୍ତାରେ ଆସୁଥିଲା ଆଉ ତାହାକେ ପଛାଡ଼ୁ ତାମାନେ ହତ୍ୟା କରିଛେ। ମାନେ ଟଙ୍ଗିଆତି ହଉ କି କଟରାତି, ତାମାନେ କାଏଦେ ମାନେ ତିନ୍ ଚାର୍ ଥର ତାମାନେ ପଛକେ ମାରିଛେ। ଇ ତାମାନେ ସେନ୍ସଲେସ୍ ଯେତେବେଳେ ହେଇଯାଇଛେ, ତାହାକେ ତାମାନେ ଘରକେ ତାମାନେ ଘିଚି ନେଇଛେ ଆଉ ତାର ସେ ଖଟ୍ ତଲେ ତାମାନେ ପକେଇ ଦେଇଛେ। ଆଉ ସେ ତାମାନେ ପଲେଇ ଯାଇଛେ। କେନ୍ତେ ଜାନଲ ତୁମେ ଏଇଠି ଇନୁ ରଖିଛେ ବୋଲିକରି? ଆମେ ଯେତେବେଳେ ଖୁଜା ଖୁଜି କଲୁ, ମାନେ ସେ ଘରେ ତାମାନେ ବହୁତ୍ ଇନୁ ଲୋକ୍ ମାନେ କହେଲେ ଯେ ତାମାନେ ଘର୍ ଭିତରୁ ତାମାନେ ରକତ୍ ବାହାରୁଛେ, ବ୍ଲଡ୍ ବାହାରୁଛେ, କେଁଥିର୍ ବ୍ଲଡ୍ ଏ, କେଁଥିର୍ ରକତ୍ ଏ ବୋଲି ଜାନା କରି କଥାବାର୍ତ୍ତା ଚର୍ଚ୍ଚା ହେଲେ। ଚର୍ଚ୍ଚା ହେଲେ ଯେତେବେଲେ ତାମାନେ 6 ବଜେ ଆଡ଼େ ଯେତେବେଲେ ପୁରା ସେ ଘରକେ ଯେତେବେଲେ ଆମେ ଯେତେବେଲେ ଢୁକଲୁ, ସେନୁ ତାମାନେ ଦେଖଲୁ ଯେ ଆମର୍ ଭାଇ ଏ ବୋଲିକିରି, ମାନେ ଆଉ ସେ ତାମାନେ ପୁରା ତ ପଡ଼ିଥିଲା, ପୁରା ତାମାନେ ଘର୍ ରକ୍ତ ପାବୁ ସବୁଆଡ଼େ ତାମାନେ ରକତ୍ ହେଇଯାଇଛେ। ଆଉ ବହୁତ ତାମାନେ କଷ୍ଟରେ ତାମାନେ ତାକେ ହତ୍ୟା କରିକି ମାରିଛେ। କାଣା ଚାହୁଁଛନ୍? ମୁଇଁ ତାହାକେ ଆମକୁ ତାମାନେ, ମାନେ କଠୋରନୁ କଠୋର ସଜା ହେବା କଥା, ଆଉ ତାହାକେ ପୁରା ଇମିଡିଏଟ୍ ମାନେ ପୁଲିସ ଆକ୍ସନ୍ ନେବା କଥା। ଆଉ ତାର୍ ପରେ ସେ ତାର୍ ବାପାକେ, ତାର୍ ଦାଦାକେ ଅଲରେଡି ବର୍ଷେ ଆଗରୁ ସେ ଘରୁ ଖେଦି ନେଇଛେ। ଆଉ ସବୁବେଲେ ସେ ତାମାନେ ମାରମି କାଟମି ମାନେ ତାର୍ ଦାଦାକେ କହେ ବୋଲେ ଆମେ ମାନେ ଧ୍ୟାନ ନାଇଁ ଦଉଥେଁ। ତାର୍ ଦାଦା ଆଉ ତାର୍ ବାପା କମ୍ପ୍ଲେନ୍ ବି କରିଥିଲେ ଥାନାନୁ, ମନୁ ଗଲା ବର୍ଷ ଯେ ଇ ଆମକୁ ଏନ୍ତା କାଟମି ମାରମି ବୋଲଛେ, ପୁଲିସ କେନ୍ସି ଆକ୍ସନ୍ ବି ତାମାନେ ହେତେବେଲେ କେନ୍ସି ଆକ୍ସନ୍ ନାଇଁ। ଇହାଦେ ଯେତେବେଲେ ତାର୍ ଦାଦା ଆମକୁ ତାମାନେ କହୁଛେ ଯେ ଆମେ ଏଫଆଇଆର ଦେଇଥିଲୁ ଆଗରୁ, କିଛି ନାଇଁ କଲେ ବୋଲଛନ୍। ମୋର୍ ପୁଲିସ ପ୍ରଶାସନ ଖାଲି ଏତ୍କି ଖାଲି ମାନେ ଅନୁରୋଧ ହେ, ସେ ତାର୍ ଉପରେ କଠୋର କାର୍ଯ୍ୟାନୁଷ୍ଠାନ ହଉ। ଠିକ୍ ଅଛି। ପ୍ରଶାନ୍ତ ସାହୁ, ମୋର୍ ଦାଦା, ନିଜର୍ ଦାଦା, ତାର୍ ନାଁ ସୁଶାନ୍ତ ସାହୁ। କାଣା ହେଇଥିଲା? ଘଟଣାଟା ବେଲେ ସେ ମୋର୍ ଦାଦା ଘରକେ 2 ବଜେ ଆଏଲା, ଖାନା ପିନା କଲା, ସବୁ କଲା, ଆଉ ଟିକେ ପିଆପୁଇ କରସି ମୋର୍ ଦାଦା ଟିକେ, ହେଲା, ବେଲେ ଆଉ କିଆଡ଼କେ ବାହାରଲା ବେଲେ ଆମେ ତାର୍ ପଛେ ପଛେ ଗଲୁ ଯେ ମୁଇଁ ଅଉଛେଁ, ଅଉଛେଁ ବେଲେ, କିନ୍ତୁ ଆମର୍ ବାରିଆଡ଼ର କୁଆଁ ଘରକେ ଯାଇଥିଲା, ସେ କୁଆଁ ଘରି ସଭେ ଦେଖିଛନ୍, ବିଭିନ୍ନ ଭୁଜି ଭୁଜା କରସନ୍। ତାରପରେ ଆସ୍ଲୁ ବେଲେ ଦେଖଲୁ ଯେ ଘରେ ନାଇନ। ତାରପରେ ଆମେ ଖୁଜା ଖୁଜି ନାଇଁ କରି, ସେ ଟିକେ ହେନ୍ତା ତାର୍ ମାନେ ଇଆଡ଼େ ସିଆଡ଼େ ବୁଲାବୁଲି କରସି। ତାରପରେ 5 ବଜେ ମତେ କହେଲେ କି ଘରୁ ଏନ୍ତା ଏନ୍ତା ସେ ଆମର୍ ପଡ଼ା ମକ୍ସିର ସାହୁ, ଯେ କି ବହୁତ ପିସି, ସେ ଆଗରୁ ବି ମୋର୍ ଦାଦା ସାଙ୍ଗେ କେଜେର୍ କେଜେର୍ ହେଇଥିଲା, ସେ ତାରପରେ ଘରେ ମାରିକିରି ପକେଇ ଦେଇଛେ। ଯେତେବେଲେ ଜାନଲେ ଯେ ମାନେ ମୋର୍ ଦାଦା ବୋଲି କହେଲେ ବେଲେ ମୁଇଁ ଯାଇକିରି ସେନୁ କ୍ଲିୟର୍ ହେଲି ଯେ ମୋର୍ ଦାଦା ଏ। ବାକି ରକତ୍ଟା ଯେତେବେଲେ ବାହାରକେ ବାହାରଲା, ଆମର୍ ନିମିଷେ, ଆଉ ରକତ୍ଟା ଯେତେବେଲେ ବାହାରକେ ବାହାରୁଥିଲା, ସେ ବୋଲୁଛେ। ଯେ କେନ୍ କୁକୁଡ଼ା କୁକୁଡ଼ି ମାରିକରି ପକେଇ ଦେଇଛେ ବୋଲିକରି। ରକତ ଯେତେବେଲେ ବାହାରକେ ଆଇଲା ବ୍ଲଡ଼, ତାରପରେ ଜାନଲୁ ଯେ ମୋର୍ ଦାଦା ଏ। ହେଲା। ଏ ବାନ୍ଧୁଟିକରା ସୁନାରୀ ଗଲି, ତାର୍ ଘର୍ ଭିତରେ ମାରିକି ନେଇଛେ। ମାନେ ସେ ପାଗଲ ଗୁଟେ ପୁରା, ତାର୍ ଦିହେଁ ଜୀବନ ନାଇଁ। ଦେଖବ ବୋଲେ କେନ୍ତେ କି ସେ ମାରିଦେଲା ଏଡ଼କି ବଡ଼ ମନୁଷ୍ କେ ଯେ ସେ ମୋର୍ ଦାଦା ଏକଲା 10 ଲୋକକୁ ପିଟି ପାରବା, ହେତ୍କି ତାର୍ ଦିହେଁ ତାକତ ଅଛେ, ସବେ ଜାନିଛନ୍। ଲେକିନ୍ ତାହାକେ ମାରିଦେଇଛେ, ମୁଡ଼େ ପୁରା ଟଙ୍ଗିଆ ଦି ମାରିଦେଇଛେ, ଦୁଇ ଚୋଟ୍ ପୁରା ତାର୍ ଇଟା ମୁଡ଼େ ନାଇଁନ କିଛି। ଆଉ ବ୍ଲଡ଼ ପୁରା ବହୁତ ବାହାରୁଛେ। ହଁ। ଆମେ କାଣା ଚାହୁଁଛୁଁ ବୋଲେ, ଆମେ ତାକେ ତ ଇହାଦେ ସେ ପୁଲିସ୍‌ରେ ଏଫଆଇଆର୍ ଦିଆ ହେଲାନ, ସେ ପୁଲିସ୍ ତାର୍ ମାନେ କାଣା ଚାହେବା ଆଗକେ ଯେ। ଜୁହାର ମା ସମଲେଇ, ତୋର୍ ପୁଅ ପରଜାକେ ରଖିଥିବୁ ତୁଇ ସମଲେଇ, ମା ମାଏଟ୍‌କେ ବିରୋଧ କରୁଥିବା ଦଲାଲ ଟାଉଟରକେ ମଝିରେ ମଝିରେ ଦଉଥିବୁ ତୁଇ ହନ୍ଦଲେଇ। ଜୁହାର ମା ସମଲେଇ।